Hello friends, good morning friends. ଆଜି ଗୁଟେ ନୂଆ ଜାଗାକେ ମୁଇଁ ଆପଣମାନକେ ଆନିକରି ଆଇଛେଁ, ଦେଖାମି ଯେ ଆପଣମାନେ ନିଶ୍ଚିତ ଭାବରେ କମେଣ୍ଟ କରି ଜଣାବେ ଯେ କେନ୍ତା ଲାଗଲା ଜାଗା ବୋଲିକରି। ଭିଡ଼ିଓ ସରବାର ତକ୍ ଦେଖୁନ୍, ଆଉ ଦେଖଲା ପରେ ନିଶ୍ଚିତ ଭାବରେ ଆପଣମାନକେ ଖୁସି ଲାଗବା, ଘକି ଲାଗବା। ବେଶୀ ଦୂର ନାଇଁ ସେ, ଆମର୍ ଜାନେ ମାନେ ଟାଉନ୍, ଆମର୍ ଜାନେ ମାନେ ସହର, ଆଉ ସେ ସହରର ନାଁ ହଉଛେ, ଏନ୍ତା ବୁଲିକରି ଦେଖି ଦେଖୁନ୍, ବଲାଙ୍ଗୀର। ଫ୍ରେଣ୍ଡସ୍, ବଲାଙ୍ଗୀର ଟାଉନ୍ ଆଉ ଟାଉନ୍ର ବସ୍ ଷ୍ଟାଣ୍ଡକେ ମୁଇଁ ଆପଣମାନକେ ଆଜି ଦେଖାବାର୍ ଲାଗି ଚାହେମି। Government bus stand. ଆପଣମାନେ ଆଗରୁ ତ ବସ୍ ଷ୍ଟାଣ୍ଡ ଦେଖିଥିବେ, କିନ୍ତୁ ଏତେ ସରସ ସୁନ୍ଦର ନାଇଁ ଥିବା। ତ ବର୍ତ୍ତମାନ ବସ୍ ଷ୍ଟାଣ୍ଡ କେନ୍ତା ଅଛେ, ବେଶୀ ଭିଡ଼ିଓକେ ଲମ୍ବା କରବାର୍ ଲାଗି ନାଇଁ ଚାହେଁ, ମାନେ ଜଷ୍ଟ 4ରୁ 5 ମିନିଟ୍ ଭିତରେ ଦେଖାଇ ଦେବାର୍ ଲାଗି ଚାହେମି ଯେ ବସ୍ ଷ୍ଟାଣ୍ଡ ଟିକେ ଦେଖିଦଉନ୍। ଆଉ ଏନେ ଓଡ଼ିଶା ଇଣ୍ଡିଆସ୍ ବେଷ୍ଟ କେପ୍ଟ ସିକ୍ରେଟ୍ ଏଇଟା ଦେଖିପାରୁଥିବେ, କେନ୍ କେନ୍ ଜାଗା ଅଛେ। ବଲାଙ୍ଗୀର, ଭୀମଡୁଙ୍ଗରି, ଯୋଗୀ ସଡ୍ଡା, ମା ଚଣ୍ଡୀ ମନ୍ଦିର, ଗାଇଖାଇ MIP, ମା ପାଟଣେଶ୍ୱରୀ ମନ୍ଦିର, କୁଳେଶ୍ୱର ମନ୍ଦିର, ଶ୍ରୀ ଜଗନ୍ନାଥ ମନ୍ଦିର, ଧବଳେଶ୍ୱର ମନ୍ଦିର, 64 ଯୋଗିନୀ ମନ୍ଦିର, ହରିଶଙ୍କର ମନ୍ଦିର, ଏଇଟା ମାନେ ତାର୍ ମାନେ ବଲାଙ୍ଗୀରରେ ଅଛେ, ଯେନ୍ଟା ଦର୍ଶନୀୟ ସ୍ଥାନ। ତ ଦେଖୁନ୍, ଏଇଟା RTO ଛକରୁ ଯେତେବେଲେ ଆପଣ ରାଇଟ୍ ସାଇଡ଼୍ରେ ଆସବେ, ଦେଖିପାରୁଥିବେ RTO office ଆଗକେ ଅଛେ, RTO ଛକ ସେଟା କୁହାଯାଏସି। ସେନୁ ଆଗକେ ଆଇଲା ପରେ ମାନେ NH 26ରୁ ଟିକେ ଆଗକେ ଆସଲା ପରେ ମାନେ ରାଇଟ୍ ସାଇଡ଼୍ରେ ଯେତେବେଲେ ଛକ ଡେଗି ଦେବେ, RTO ଛକ, ସେତେବେଲେ ଆପଣମାନେ ଇ ବସ୍ ଷ୍ଟାଣ୍ଡକେ ଦେଖା ପାଇବେ। ଏଟା ହଉଛେ ଗଭର୍ନମେଣ୍ଟ ବସ୍ ଷ୍ଟପ୍, ନୂଆ ବସ୍ ଷ୍ଟପ୍। ତ ଦେଖିନଉନ୍ ଟିକେ, ଗେଟ୍ ଟିକେ ଦେଖିଦଉନ୍ କେନ୍ତା ଅଛି ଯେ। ସମ୍ବଲପୁରୀ ପର୍ଦା ଶାଢ଼ୀ ଧଡ଼ି ପଡ଼ିଛେ। ଆଉ ଏଇଟା ହଉଛେ ଏଣ୍ଟ୍ରି, ଆଉ ସେ ଆଡ଼େ ଅଛି ଏକ୍ଜିଟ୍। ତ ଭିତର କେନ୍ତା ଅଛେ ଦେଖିନଉନ୍ ଫ୍ରେଣ୍ଡ। ଯେନ୍ ମାନେ ବି ବସ୍ରେ ଜାନା ଆନା କରୁଛନ୍, ସଫର କରୁଛନ୍, ଯାତ୍ରା କରୁଛନ୍, ସେମାନଙ୍କର୍ ଲାଗି ବଲାଙ୍ଗୀର ବସ୍ ଷ୍ଟପ୍ ବହୁତ ସାହାଯ୍ୟ କରବା, ହେଲ୍ପ କରବା, ସହଯୋଗ ହେବା। ତ ସରକାରଙ୍କର ଏଇଟା ଗୋଟେ ବହୁତ ବଢ଼ିଆ ଉଦ୍ୟମ ଯେ ଲୋକମାନଙ୍କର ସୁବିଧା ପାଇଁ ଏନ୍ତା ବଢ଼ିଆ ବସ୍ ଷ୍ଟପ୍ ଗୁଟେ ବନେଇ କରି ଦେଇଛନ୍। ନୂଆ ନୂଆ ଆରମ୍ଭ ହେଇଛେ, ମାତ୍ର 2 ବର୍ଷ ହଉଛେ ଏଇଟା ଫଙ୍କସନ୍ କରୁଛେ, ମାନେ କାମ ଆରମ୍ଭ କରୁଛେ। ଏ ଭିତରେ ଦେଖୁନ୍ ଏନ୍ତା ଜାଗା ଅଛେ। ଆଉ OSRTC, ଆପଣ ସେ ବିଲ୍ଡିଂଟା ଦେଖିପାରୁଥିବେ। ଆଉ ଇନେ ଲୋକମାନେ ରହବାର୍ ଲାଗି, ଯାତ୍ରୀମାନଙ୍କର ସୁବିଧା ଲାଗି ଦେଖୁନ୍ କେନ୍ତା କେନ୍ତା ଏଇଟା ଅଛେ। ଏୟାର ବସ୍, ସବୁ ଗଭର୍ନମେଣ୍ଟ ବସ୍ ଅଛେ, ପ୍ରାଇଭେଟ୍ ବସ୍ ବି ଲାଗୁଛେ। ତ ଇନେ ବସ୍ ବେ ଦେଖୁନ୍ କେନ୍ତା ଅଛେ, ବହୁତ ଭଲ୍ ଲାଗ୍ବା। ଆଉ ବିଲ୍ଡିଂଟା ଦେଖୁନ୍, CCTV camera ଅଛେ, ଇନେ ମାଇକ୍ ବି ଲଗା ହେଇଛେ, ଆନାଉନ୍ସମେଣ୍ଟ କରି କରି ଲୋକମାନକେ ଜଣେଇ ଦିଆହେଇଛେ, ଯାତ୍ରୀମାନକେ ଜଣେଇ ଦିଆହେଇଛେ ଯେ କେନ୍ ଗାଡ଼ି କେତେବେଲେ ଆଉଛେ, କେନ୍ ରୁଟ୍ରେ ଯିବା। ତ ଆପଣମାନେ ଏନକ୍ୱାରି ବି ପାଇପାରବେ। ତ ଇନେ ଦେଖୁନ୍, ରେଷ୍ଟ କରବାର୍ ଲାଗି ଯାତ୍ରୀମାନଙ୍କର ଲାଗି ବି ଜାଗା ଅଛେ। ଆପଣ ଇନେ ଫ୍ରୁଟ୍ସ କିଣି ପାରବେ। ଇନେ ସମସ୍ତ ଗାଡ଼ିମାନଙ୍କର ସୁବିଧା ଅଛେ। ଦେଖୁନ୍ କେନ୍ତା ଲୋକମାନଙ୍କର ଲାଗି, ଯାତ୍ରୀମାନଙ୍କର ଲାଗି ସୁବିଧା ଅଛେ। ଏଣ୍ଟ୍ରି ଦେଖୁନ୍, ଭିତରକେ ଯିବେ ବେଲେ ଗୁଟେ ହାଇ ଲାଗ୍ବା, ଭିତରେ ବସିକରି ଟାଇମ୍ ପାସ୍ କରିପାରବେ, ଆପଣ ୱେଟିଂ କରିପାରବେ। ଦେଖୁନ୍, ପ୍ରଶାନ୍ତି ଲକ୍ଜରୀ ବସ୍ ମାନେ ଅଛେ। ତ ଇ ବିଲ୍ଡିଂ ଆପଣମାନେ ଦେଖିପାରୁଥିବେ। ମୁଇଁ ଜଷ୍ଟ ଏଣ୍ଟ୍ରି କରି କରି ଭିତରକେ ଦେଖେଇ ଦେବାର୍ ଲାଗି ଚାହେମି। ତ ଇନେ ମିଶନ ଶକ୍ତି cafe, first floor, breakfast, lunch, dinner ଏଇଟା ବି ମିଲି ପାରସି, ଦେଖିପାରୁଥିବେ। ତ ଏଣ୍ଟ୍ରି କଲା ପରେ ଆପଣମାନେ ଦେଖିପାରବେ କାଣା ଅଛେ। ପହଲା ଲେଫ୍ଟ ସାଇଡ଼୍ରେ ଏନକ୍ୱାରି ବୁକିଂ କାଉଣ୍ଟର ଅଛେ, ବୁକିଂ କାଉଣ୍ଟର ଏଇଟା। ଆଉ ଆପଣ ଫ୍ରେଶନେସ୍ ହେବାର୍ ଲାଗି ୱେଟିଂ ହଲ୍ ବି ଅଛେ, ମାନେ ଆପଣକେ ଷ୍ଟକ୍ ଯେନ୍ଟା ଅଛେ, ଚକୋଲେଟ୍ ଠାନୁ ଆରମ୍ଭ କରି କରି ଆପଣ ଏଇଟା କରିପାରେ। ଦେଖି ଦେଖୁନ୍, ହଁ, ସରକାରୀ ବସ୍ ଷ୍ଟାଣ୍ଡ, ଗଭର୍ନମେଣ୍ଟ କାଉଣ୍ଟର ବି ଅଛେ। ଇନେ ଆପଣଙ୍କ ନିତ୍ୟ ବ୍ୟବହାର୍ଯ୍ୟ କାଁଟା ଯଦି କିଣବାର ଅଛେ, ଉପରକେ ଯାଇ ପାରବେ, ସବୁ କରିପାରବେ। ତ ଏଇଟା ହଉଛେ bus stand, Balangir bus stand. ତ ଫ୍ରେଣ୍ଡସ୍, ଏତେ ଏକା ମୁଇଁ ଦେଖାବାର ଲାଗି ଆପଣମାନକେ ଚାହୁଁଥିଲି। ଆଉ ଟିକେ ଦେଖି ଦେଖୁନ୍। ସିଟି ସେଣ୍ଟର ଭଳିଆ ଲାଗୁଛେ, ଚକାଚକ ଅଛେ। ଯାତ୍ରୀମାନେ ବି ଅପେକ୍ଷା କରିଛନ୍, ଯାତ୍ରୀମାନେ ଯାଉଛନ୍। ତ ନିଶ୍ଚିତ ଭାବରେ ଏଇଟା ଆମର୍ ଲାଗି, ବଲାଙ୍ଗୀରବାସୀର୍ ଲାଗି, ତାର୍ ସାଙ୍ଗେ ସାଙ୍ଗେ ଓଡ଼ିଶାବାସୀର୍ ଲାଗି ଏଇଟା ଗୋଟେ ଭଲ୍, ମାନେ ସୁବିଧା ସୃଷ୍ଟି କରିଛେ, ଆଉ ବସ୍ ମାନକେ ବି ହାଇ ଲାଗ୍ବା ରହେବାର୍ ଲାଗି, ଯାତ୍ରୀ ମାନକେ ବି ଗହକି ଲାଗ୍ବା। ତ ଆପଣମାନେ ଯେନ୍ମାନେ ବି ବଲାଙ୍ଗୀର ବସ୍ ଷ୍ଟପ୍କେ ଆସିଛନ୍, ନୂଆ ବସ୍ ଷ୍ଟାଣ୍ଡ, ଗଭର୍ନମେଣ୍ଟ ବସ୍ ଷ୍ଟାଣ୍ଡକେ, ଆରୁ ଇନେ ଏକ୍ସପେରିଏନ୍ସ ଅନୁଭବ କରିଛନ୍, ସେମାନେ ନିଶ୍ଚିତ ଭାବରେ ଟିକେ ଜଣାବେ, କମେଣ୍ଟ କରବେ। ଆଉ ଇ ଭିଡ଼ିଓଟା କେନ୍ତା ଲାଗଲା, ଯେନ୍ତା ହେଲେ ବି କମେଣ୍ଟରେ କମେଣ୍ଟ କରବେ। ତ ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗ୍ବା। ଆଉ ଯଦି ଭିଡ଼ିଓଟା ଭଲ୍ ଲାଗଲା, ତାହେଲେ ନିଶ୍ଚିତ ଭାବରେ ଲାଇକ୍ କରୁନ୍, ସେୟାର କରୁନ୍, ଆଉର ମୋର୍ ଚ୍ୟାନେଲ୍ରେ ପ୍ରଥମ କରି ଆସିଥିଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲୁନ୍। ତ ଫ୍ରେଣ୍ଡସ୍, ଆଜି ଲାଗି ଏତି, ପରବର୍ତ୍ତୀ ଭିଡ଼ିଓରେ ଦେଖା ହେବା। ସେତେବେଳେ ପର୍ଯ୍ୟନ୍ତ ବିଦାୟ ଦିଅନ୍ତୁ। ନମସ୍କାର।